ଏଭ୍ରିୱାନ୍, ନମସ୍କାର। ତ କାଣା ଆପଣମାନେ କେବେ ନୋଟିସ୍ କରିଛନ୍, ଆମେରିକାରେ ଯେନ୍ ଏତେ ବଡ ବଡ, ଏତେ ସୁନ୍ଦର ସୁନ୍ଦର ଘର ମାନେ, ଯେନ୍ଟା କି ଦେଖବାର୍ କେ ଗଲେ କେନ୍ସି ମହଲ ନୁ ବି କମ୍ ନୁହେସେ, ସେ ଘର ମାନେ କାଏଁଥି ବନା ହେଇଥିସି? ତ ସେ ଘର ମାନେ ବନା ହେଇଥିସି ଉଡ୍‌ରେ, କାଠରେ। ତ ଇହାଦେ ଆପଣମାନେ ଭାବୁଥିବେ, ଆମେରିକା ଏତେ ଧନୀ ଦେଶ ଏ, ହେଲେ କାଠର ଘର ମାନକେ କେନ୍ତା ରହୁଛନ୍, ନାଇଁ କେଁ? ତ ଆମେ ବି ଯେବେ ନୂଆ ନୂଆ ଆସିଥିନୁ, ଆମେ ମାନେ ବି ହେନ୍ତା ହିଁ ଭାବୁଥିନୁ। ତ ଆସୁନ୍, ଆଜିର ଭିଡିଓରେ ମୁଇଁ ଆପଣମାନକେ କହେମି, ଆମେରିକାରେ କାଁ ହେଲା ଯେ କାଠର ଘର ମାନେ ବନାସନ୍, ଆଉ ଏଇ କାଠର ଘର ମାନକେ ରହିବାଟା କେତେ ସେଫ୍ ହେ। ହେଲେ ଭିଡିଓ ଷ୍ଟାର୍ଟ କରବାର ଆଗରୁ ଆପଣମାନକେ ଗୁଟେ ରିକ୍ୱେଷ୍ଟ, ଯଦି ଆପଣମାନକେ ମୋର୍ ଭିଡିଓଟା ଭଲ୍ ଲାଗ୍ସି, ତ ପ୍ଲିଜ୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍‌କେ ନି ଭୁଲବେ। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କର୍ମା। ତ ଫର୍ଷ୍ଟ ରିଜନ ହେଲା, ଆମେରିକାରେ କାଠ ବହୁତ ଇଜିଲି ମିଲି ଯାଏସି। ତ ଆମେରିକା ଗୁଟେ ବଡ ଦେଶ ହେ, ହେଲେ ଇନର ଲୋକ ସଂଖ୍ୟା ବହୁତ କମ୍ ହେ, ଯେନ୍ଥିର୍ ଲାଗି କି ବହୁତ ସାରା ଏରିଆ ଫରେଷ୍ଟ ଏରିଆ ଅଛି, ଜଙ୍ଗଲ ଏରିଆ ଅଛି, ତ କାଠଟା ବହୁତ ଇଜିଲି ମିଲି ଯାଏସି। 2 ନମ୍ବର ରିଜନ ହେଲା, ଉଡ୍‌ର ଘର ମାନେ ଜଲଦି ବନି ଯାଏସି ଆଉ ଶସ୍ତା ପଡସି। ଦେଖୁନ୍, ଯେନ୍ ମଟେରିଆଲ ଆପଣକେ ଲୋକାଲି ମିଲିଯିବା, ତାର ଟ୍ରାନ୍ସପୋର୍ଟେସନ ଖର୍ଚ୍ଚାଟା କମିଯିବା। ଆଉ ସେକେଣ୍ଡଲି, ଯଦି ଆପଣ କନକ୍ରିଟର ଘରଟେ ବନଉଛନ୍, ତାହେଲେ କିଛି ନି ହେଲେ ବି ଏଟଲିଷ୍ଟ ତ 2 ବରଷ ଲାଗି ହିଁ ଯାଏସି କମ୍ପ୍ଲିଟ ହେବାର୍ ଲାଗି। ହେଲେ କାଠର ଘର ମାନେ 5 ମାସ, 6 ମାସରେ ବି ବନି ଯାଏସି। ଆଉ ଗୁଟେ ଇମ୍ପୋର୍ଟାଣ୍ଟ କଥା ଇଟା ଏ ଯେ ଆମେରିକାରେ ଲେବର କଷ୍ଟ ବହୁତ ଅଧିକା ପଡସି। ତ ଯଦି ଘରଟା ଜଲଦି ବନି ଯାଉଛେ, ତ ଇମାନକେ କଷ୍ଟ ବି କମ୍ ପଡସି, ସେଥିର୍ ଲାଗି ଇମାନେ ବି ଉଡ୍‌ର ଘରକେ ପ୍ରିଫର କରସନ୍। 3 ନମ୍ବର ରିଜନ ହେଲା, ଉଡ୍‌ର ଘରଟା ଆମେରିକାର କ୍ଲାଇମେଟ ଲାଗି ବହୁତ ସୁଇଟେବଲ ଥିସି। ଆମେରିକାର ବହୁତ ସାରା ଜାଗାରେ ଛୋଟ ମୋଟ ଅର୍ଥକ୍ୱେକ୍ ହଉଥିସି ନୁ, ମାନେ ଛୋଟ ମୋଟ କଥା କହୁଛେ ମୁଇଁ, ମେଜରଟା ନି କହବାର୍, ଛୋଟଟା ଯେନ୍ଟା କି ଆପଣ ସ୍ଲାଇଟଲି ଖାଲି ଫିଲ୍ କରବେ, ତ ହେନ୍ତା ହଉଥିସି। ତ ହେ ଜାଗାରେ କାଁ ହେସି, ଯଦି କନକ୍ରିଟର ଘର ଥିସି, କାଁ ହେସି ନା, ସେ ଅର୍ଥକ୍ୱେକ୍ ଟାଇମରେ ସେଟା କ୍ରାକ୍ କରି ଯାଏସି। ହେଲେ ଉଡ୍ କାଁ ହେସି କି ଟିକେ ଫ୍ଲେକ୍ସିବଲ ଥିସି, ତ ଉଡ୍‌ର ଘରଟା ଭାଙ୍ଗେ ନାଇଁ, ସେ ଖାଲି ଜଷ୍ଟ ଟିକେ ବେଣ୍ଡ ହେସି, ହେଲା, ଫ୍ଲେକ୍ସିବଲ ଥିସି, ହେଥିର୍ ଲାଗି ତ ଉଡ୍‌ର ଘରଟା ସେଫ୍ ଥିସି। 4 ନମ୍ବର ରିଜନ ହେଲା ନିଆଁର ଖତରା। ତ ବହୁତ ଲୋକ୍ ଭାବସନ୍ କି ଉଡ୍‌ର ଘର ଏ, କାଠର ଘର ଏ, ତ ନିଆଁ ଲାଗବାର ଗୁଟେ ଖତରାଟେ ରହୁଥିବା, ରାଇଟ୍? ହେଲେ ଇଟା ସତ୍ ନାଇଁସେ। କାଏଁ କି ଆମେରିକାରେ ଯେନ୍ ଘର ବନାସନ୍, ଯେନ୍ ଉଡ୍ ୟୁଜ୍ କରସନ୍, ସେ ଉଡ୍ ମାନେ ଫାୟାର ରିଟାର୍ଡେଣ୍ଟ ଥିସନ୍। ତାର୍ ମାନେ ସେ ଉଡ୍ ମାନେ ସବୁ କେମିକାଲି ଟ୍ରିଟେଡ୍ ଥିସି, ଯେନ୍ଥିର୍ ଲାଗି କି ସେଟା ଇଜିଲି ନିଆଁ ନି ଲାଗେ। 5 ନମ୍ବର ରିଜନ ହେଲା ଇନ୍ସୁଲେସନ। ତ ଦେଖୁନ୍, ଆମେରିକାରେ ୱିଣ୍ଟରଟା ବହୁତ ହାର୍ଡ ହେସି ଆଉ ସ୍ନୋ ପଡବାଟା ଗୁଟେ କମନ ଏ। ତ ଉଡ୍‌ର ଗୁଟେ ନେଚୁରାଲ ପ୍ରପର୍ଟି ଥିସି, ସେ ଗୁଟେ ନେଚୁରାଲ ଇନ୍ସୁଲେଟରଟେ। ତାର୍ ମାନେ ସେ ହିଟ୍‌କେ ଅଧିକା ଟାଇମ୍ ତକ୍ ରିଟେନ୍ କରି ପାରସି, ଟ୍ରାପ୍ କରିକି ରଖି ପାରସି, ଯେନ୍ଥିର୍ ଲାଗି କି ଘରଟା ଅଧିକା ଟାଇମ୍ ତକ୍ ୱାର୍ମ ଲାଗ୍ସି। ତ ୱିଣ୍ଟର ଟାଇମରେ ଇଟା ବହୁତ ଭଲ୍ କଥା, ଭଲ୍ ଆଡଭାଣ୍ଟେଜ ଦିଏ। ଆଉ ସେକେଣ୍ଡଲି, ଯେନ୍ଥିର୍ ଲାଗି କି ଇଲେକ୍ଟ୍ରିସିଟି ବିଲ୍‌ଟା ବି କମ୍ ଆଏସି। ଆଉ 5 ନମ୍ବର ରିଜନ ହେଲା ଇଜି ରିପେୟାର। ଦେଖୁନ୍, ମାନି ନିଅନ୍ ଘରର କେନ୍ସି ପାର୍ଟଟେ ଖରାପ ହେଇଛେ କି ଡ୍ୟାମେଜ ହେଇଯାଇଛେ, ତ ସେଟା ଇଜିଲି ରିପେୟାର କରିହେସି ଆଉ ରିପ୍ଲେସ୍ କରିହେସି। ଆଉ ଆମେରିକାନ ମାନେ ବହୁତ ଫ୍ରିକ୍ୱେଣ୍ଟଲି ତାକର ଘରକେ ରେନୋଭେଟ୍ କରୁଥିସନ୍, ତ ତାଙ୍କର ଲାଗି ବି ବହୁତ ସୁଇଟେବଲ ଏ ଉଡ୍‌ର ଘର। ସେମାନେ ଯେତେବେଲେ ଚାହିଁବେ ସେଟାକେ ଫିକ୍ସ କରିପାରବେ, ରିପ୍ଲେସ୍ କରିପାରବେ କିମ୍ବା ରିପେୟାର କରିପାରବେ। ତ ଇଥିର୍ ଲାଗି ଉଡ୍‌ର ଘରକେ ପ୍ରିଫର କରସନ୍। ତ ଇଟା ହେଲା ସବୁ ରିଜନ। ଆଶା କରୁଛେଁ ଆଜିର ଭିଡିଓରେ ଆପଣମାନେ ବୁଝି ଯାଇଥିବେ କି ଆମେରିକାରେ କାଁ ହେଲେ କାଠର ଘର ମାନେ ଥିସି। ଆଉ ଯଦି ତ ଆଜିର ଭିଡିଓରେ ମୁଇଁ ଇନେ ହିଁ ରହୁଛେଁ। ଯଦି ଆପଣକେ ଇ ଭିଡିଓଟା ଭଲ୍ ଲାଗଲା ତ ପ୍ଲିଜ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରବାକେ ନି ଭୁଲବେ। ନମସ୍କାର।